ହାଏ, ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛନ୍? ଜୟ ମା ସମଲେଇ। ଇଟା ପୋଷ୍ଟରକେ ଦେଖିରି କହ ଯେ ନବୀନ ଦଉଛେ କି ନରେନ୍ଦ୍ର ମୋଦି ଦଉଛେ ଯେ ଚଉଲ୍‌କେ କହ, 5 କେଜି ଚଉଲ୍ କାଁ ହେଲା ନା ମିଲବାର୍? କିଏ ଦଉଛେ 5? ଆଉ ନବୀନ ବୁଢ଼ା ଚଉଲ୍ 5 କେଜି କାଁ ନା ମିଲବାର୍? ଇ ପୋଷ୍ଟର ଦେଖିକିରି କହ କିଏ ଦଉଛେ ଯେ? ଆପଣମାନଙ୍କର ନବୀନ ଦଉଛେ କି ମୋଦି ଦଉଛେ ଯେ କହ ଟିକେ। ଇ ଚାଉଲ୍ ଫ୍ରି ଚାଉଲ୍। ଆଉ କହ, କମେଣ୍ଟ କରି, ଲାଇକ୍ କରି, ସବସ୍କ୍ରାଇବ୍ କରି କହ, କମେଣ୍ଟ କରି କରି କହ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ମୋର୍। ଆଉ ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛନ୍? ଜୟ ମା ସମଲେଇ। ଦେଖ, ଇ ଭିଡିଓକେ ଯଦି ଦେଖମା ବେଲେ କହେମା ଯେ ପ୍ରଧାନମନ୍ତ୍ରୀ, ନବୀନ ବୁଢ଼ା ଦଉଛେ କି ନରେନ୍ଦ୍ର ମୋଦି ଦଉଛେ, ମୋଦି ଦଉଛେ କି ପ୍ରଧାନମନ୍ତ୍ରୀ ଦଉଛେ, ଦେଖ। ଆଉ ନବୀନ ବୁଢ଼ା 5 କେଜି ଚଉଲ୍ କାଁ ନା ମିଲବାର୍, ଆଉ ଇ ମୋଦିର୍ 5 କେଜି ଚଉଲ୍ କାଁ ନା ମିଲବାର୍ ହାମକୁ? ଦେଖ ଟିକେ କହ, ଫ୍ରି ଚଉଲ୍ କିଏ ଦଉଛେ ଯେ କହ, ଇ ପୋଷ୍ଟର ଦେଖିକିରି ଟିକେ। ହଁ, କହ।